ହାଏ ଫ୍ରେଣ୍ଡ, ନମସ୍କାର। ସାବିତ୍ରୀ ୟୁଟ୍ୟୁବ୍ ଚ୍ୟାନେଲ୍ ଥି ମୁଇଁ ସ୍ୱାଗତ କରୁଛେଁ। ଚାଲ ଦେଖମା, ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ ଆଉ ସେୟାର କରବ। ଆଜି ନୂଆ ଆସିଥିବ, ସବସ୍କ୍ରାଇବ୍ କରିଦେବ। ଆଉ ବହୁତ ଲୋକ୍ ଭିଡିଓ ଦେଖୁଛ ହେଲେ ସବସ୍କ୍ରାଇବ୍ ନି କରବାର୍ କି ଲାଇକ୍ ବି ନି କରବାର୍। ପ୍ଲିଜ୍ ସେୟାର, ଲାଇକ୍, ସବସ୍କ୍ରାଇବ୍ କରିଦେବ। ଆଉ ଚାଲ ଦେଖମା, ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା। ରାତି 100% ଥିଲା ହେଲା 12 ବଜେ। ଆଉ ସକାଲେ ଉଠିଲି ଆଉ ଦେଖିଲି 33% ହେଇଯାଇଛି। କିଏ ଜାନେ ହୋ? ହଁ? ଆରେ ଅଫ୍ କରିଦେଲେ ତ 100କେ 100 ରହିସି ନା, ଦେଖିଲେ। ତ ଫିର୍ 1% ବି ନି ସେଇ, ପୁରା ମାନେ 33କେ 33 ହେଇଯାଇଥିଲା। ଆଉ 10% କି 20% କଟବା ପାଇଦେବେ। ହଁ। ହେନ୍ତା ନା? ହଁ? ହଁ। ହେଲେ ଫେର୍ ଦେଖ, ନୂଆ ମୋବାଇଲ୍ ଆଇଲେ କେୟାର ଭାଙ୍ଗି ଗଲେ ନୂଆ ଦେବା ନା। କଥା ସରିଲା ନି? ହଁ। ମୁଇଁ ଏନ୍ତା କୁରିହେସି, ମତେ ସବୁବେଲେ ଏନ୍ତା କୁରିକେ ଭଲ୍ ଲାଗ୍ସି। ଆମେ କୁରି ଏନ୍ତା କୁରିହେସି ସିମ୍ପଲ୍। କାହିଁ ନି? ଏଇଟା ମୁଇଁ କରି ଅଛେଁ, ମୋର୍ ଭାଇ କାହିଁ ଯିବୁ କାଁ ବୋଲି ପଚରୁଛେ। ହେଲେ କେନ୍ତା? ଖର୍ଚ୍ଚା କରବ ତ? ପୁରା, ପୁରା ଖର୍ଚ୍ଚା କରିବି। କିଏ ନେଗା? ଦିଦି। କାଣା ଖାଇଲ ରେ? ହଁ? କାଣା ଖାଇଲ? ମ୍ୟାଗି। ବନେଇଥିଲ? ହଁ, ମ୍ୟାଗି ବନେଇଥିଲି, ମ୍ୟାଗି ଖାଇଲି। ମୁଢ଼ି? ମ୍ୟାଗି। ନାସ୍ତା କରି ସାରିଲି, ଆମେ କରି ହଉଛେଁ ଏଇଟା କହୁନ। ମୁଇଁ କରି ସାରିଲି, ଦେଖ। ମୁଇଁ ତ ସବୁବେଳେ କରି ହଉଛେଁ। ଇଟା ମ୍ୟାଗି ନାସ୍ତା କରୁଛେଁ ମୁଇଁ। ଦେଖ, ମ୍ୟାଗି ବନେଇଛନ୍, କେତେ ସୁନ୍ଦର ଲାଗୁଛେ ମ୍ୟାଗିଟା। ମୁଇଁ ଆଜ୍ ମ୍ୟାଗି ନାସ୍ତା କରବି। ଆଜ୍ ମୋ ଦିଦି ତାର୍ ଚପଲ ପାଇଲା ଯେ କେତେ ଖୁସ୍ ଅଛେ ଯେ, ଚଲ ପଚରାମା, କେତେ ଖୁସ୍ ଅଛେ ବେ? ବହୁତେ। ବହୁତ ଖୁସ୍ ଅଛେ, ତାମାନେ ଆଜ୍ ତାର୍ ଚପଲ ପାଇଲା। ଲୁକେଇ ଯାଇଥିଲା, କେନେ ଲୁକେଇ ଦେଇଥିଲା ପରେ। ଲୁକେଇ ଥିଲା ନା, ଲୁକେଇ ଦେଇଥିଲା, ତୁଇ ଲୁକେଇ ଦେଇଥିଲୁ ବେ, ଭିଡିଓ ବନଉଥିଲି ନା। ଦେଖ, ଏଟା ତାର୍ ଚପଲ ଆଜ୍ ଏତେ। ସବୁ କେନେ ଭରି ଦେଇଥିଲା, ଆଲମାରି ଭିତରେ ଭରି ଦେଇଥିଲା, ଆଉ ପାଉନି ତେ ଖୋଜି ଖୋଜି। ଆଉ ଆଜ୍ ପାଇଲା, ମୋର୍ ମା ବେଲେ ଦେଖିଦେଲା ବେଲେ ପୁରା ଖୁସ୍ ହେଇଯିବ। ମୋର୍ ମା ଦେଖ କେତେ ସୁନ୍ଦର ପିଠା ପୁଡ଼ିଛେ, ଆଉ ମତେ ଇ ପିଠା ବହୁତ ଭଲ୍ ଲାଗ୍ସି, ମୋର୍ ଫେଭରେଟ୍ ଏ। ଦେଖ କେତେ ସୁନ୍ଦର ପୁଡ଼ିଛେ, ଛୋଟ ଛୋଟଟା, ବହୁତ ହି ଭଲ୍ ଲାଗ୍ସି ମତେ ଇ ପିଠା। ଆଉ ଆଜକା ମୋର୍ ମା ଏଟା ଛାନିଛେ ପିଠା ସୁଜି ଚାଉଲ୍ ଥି। ତମେ ବି ଘରେ କରି ଦେଖବ, ଖାଇ ଦେଖବ, ବହୁତ ଭଲ୍ ଲାଗ୍ସି ଏନ୍ତାଟା। ଘରର ଖାଇବା ଷ୍ଟାଇଲ୍ ଟିକେ ଦେଖ ଏଇଟା। ଏଟା ନ୍ୟୁ ଷ୍ଟାଇଲ୍ ଏ। ଏଟା ଦେଖ, ମୋର୍ ମା ଖାଉଛେ ଏନ ବସିକରି। ଏଟା ମୋର୍ ମା ଖାଉଛେ ଏନ। କେତେ ସୁନ୍ଦର ବସିକରି ଖାଉଛେ ଦେଖ। ଏ ମା, କାଏଁ ତୁନ୍ ଖାଉଛୁ ଗୋ? ମୁନଗା ପଡ଼ା, ଫୁଲକୁବି, ଆଲୁ, ବରି, ହଁ। ଟମାଟର। ହଁ। ସେନ ବସିଥିଲାଟା ଫେର୍ ଇନିକେ ଡେଗି ପଲେଇ ଆଲା ଦେଖ। ଆମେ ସବେ କେନ୍ତା ଖାଉଛୁ ଯେ, କେନ୍ତା ଭିଡିଓ ବନଉଛୁ ଯେ, ଆର୍ ଖାଉଛୁ ଯେ। ଦେଖ। ହଁ, ଏଇଟା କେନ୍ତା ଖାଉଛେ ଯେ। କାଁ ତୁନ୍ ଖାଉଛୁ ଗୋ? ବାଇଗଣ ଆଉ ଆଲୁ। ଆଉ? ଆଉ ଜୁରି ଉଇଲ୍ ଚିଟକା। ଦେଖ, କେତେ ବଢ଼ିଆ ଚିଟକୁଛି ଯେ। ମତେ ଟିକେ ଦେଖା। ମୁନୁ କାନ୍ଦୁଛେ, ମୋର୍ ଦିଦିକେ ଦେଇଦମୁ ବୋଲୁଛୁ ଯେ। ଦେଖ କେନ୍ତା କାନ୍ଦୁଛେ ଯେ। ଖାଇ ଖାଇ କରି କାନ୍ଦୁଛେ। ପେଟ୍ ଭରୁଛେ ଆଉ କାନ୍ଦୁଛେ। ଦେଖ। ବୁଝି ହେଇଯାଉଛେ, କାନ୍ଦୁଛେ ଯେ ବି। ନି କାନ୍ଦୁ ଗୋ। ମୁନୁ କାନ୍ଦି ସାରିଲା ବାଦ ଏଟା ମୋର୍ ମା କନ୍ଦନିଆ ହଉଛେ ଦେଖ। କାନ୍ଦି ବି ଦେବା କେତେବେଲେ ଫେସକେଇଛେ ମୁହଁ ଦେଖ। ଆଇଁ କର ହେଲାନ, ଢୁକି ଗଲାନ ଦେଖ। ଇଟା ଦେଖ, ମୁଇଁ ଶୋଇଛେଁ ମୋର୍ ମାଉସୀ ଘରନ। ଆଉ ସଭେ ଖାଇସାଇଲେ ଆଉ ନିଜ ନିଜର୍ ହିସାବେ ନିଜେ ନିଜେ ଶୁଇଛନ୍ ସବକେ ସବ୍। ଆଉ ମୁଇଁ ବି ଆସିକରି ଏନେ ଶୁଇଛେଁ। ଇଟା ମୋର୍ ମାଉସୀ ଘରର୍ ବେଡ୍ ଏ, ଆଉ ଏନେ ମୁଇଁ ଆସିକରି ଶୁଇଛେଁ। ମୋର୍ ମାଉସୀ ନିନ, ହେଆଡେ ଯାଇଛେ ବାହାରତି। ଆଉ ଏଟା ଦେଖ, ମୋର୍ ବହେନ୍ ବୁଲି ଯାଇଥିଲା, ଏଟା ଆସୁଛେ, କୁଦି କୁଦି ଆସୁଛେ, ପଢ଼ିନୁ ଆସ୍ଲା ଆଉ ମା ଡାକୁଛେ ତ। ଦେଖ କେନ୍ତା କୁଦୁଛେ ଯେ ଏଟା, ଘର୍ ଯାଉଛେ। ହାଏ। ହାଏ ଫ୍ରେଣ୍ଡ, ଦେଖ ଏଟା ମୋର୍ ମୁନୁ ଆଉ ମୋର୍ ବାଇ କେନ୍ତା ପତର୍ କାଟୁଛନ୍ ଯେ ବିଡ଼ି ବନାବେ ଯେ। କେନ୍ତା କାଟୁଛନ୍ ଯେ ଦେଖ। ନି ଦେଖ କେତେଟା ଜିନିଷ୍ ଖାଉଛେ ଯେ ସ୍କୁଲ୍ ନୁ ଆଇଲା ଆଉ। କାଣା ଖାଉଛୁ ନିନି? କାଜୁ, ଗାଠିଆ, ମିକ୍ସଚର, ବିସ୍କୁଟ। ବାଗୋ, ହେତ୍କି ଜିନିଷ୍ ଖାଉଛୁ। ଦେଖ।